ଆଜ୍ଞା ଜୁହାର, ଆପଣମାନେ ଦେଖୁଛନ୍ HK Devendra ୟୁଟ୍ୟୁବ୍ ଚ୍ୟାନେଲ୍। ଯେନ୍ ଆଜ୍ଞାମାନେ ନୂଆ ଦେଖୁଛନ୍, ଆମର୍ ଚ୍ୟାନେଲ୍କେ ଟିକେ ଲାଇକ୍ କରିନଉନ୍, ସବସ୍କ୍ରାଇବ୍ କରିନଉନ୍ ଓ ଘଣ୍ଟି ବଟନ୍କେ ଟିକେ ଦବେଇ ନେଇଥିବେ, ଯେନ୍ଟା ଛାଡ଼ଲେ କି ପହେଲା ଆପଣଙ୍କର୍ ନିକେ ପହଞ୍ଚିବା। ତ ଆସୁନ୍, ଇଥର ଗୁଟେ କବିତା ଛାଡ଼ମା। କବିତାର ନାଁ ହଉଛେ ହୋଲି। ଆସ୍ଲା, ଆସ୍ଲା, ଆସ୍ଲା ଅଜା, ଆସିଗଲା ଦେଖ ହୋଲି। କାଏଲ୍ ସକାଲୁ ଖେଲମା ହୋଲି, ପିଇ ପିଇ କରି ମହୁଲି। ବନେ ମଜା ଲାଗ୍ସି ଅଜା ରଙ୍ଗ ଖେଲଟା ରୁଡ଼େ। ପୁଢ଼ା ମୁହଁ ବିଲ୍ ପିଚକାରି ଥି ପୁତାର ମାରଲେ ଲୁକର ମୁଣେ। ବଛରକେ ଖାଲି ଆଏସି ଅଜା, ଇ ମଜାଟା ଦିନେ। ବଛରକେ ଖାଲି ଆଏସି ଅଜା, ଇ ମଜାଟା ଦିନେ। ହେଥିର୍ ଲାଗି ତ ପୁଢ଼ା ମୁହଁ ବିଲ୍ ଠୁଲେଇଛେଁ ମୁଇଁ ଟିନେ। 20ଟା ପିଲା ସାଙ୍ଗ ହେଇଛୁଁ, ବଜାମୁ ଡିଜେ ବଜା। କାହାକେ ନାଇଁ ଛାଡ଼ୁ ମଖାମୁ ରଙ୍ଗ, ପୁତାର ବୁଆ ହଉ କି ଅଜା। ସବୁ ପିଲା ଚାନ୍ଦା କରିଛୁଁ ଅଜା, ସବୁ ପିଲା ଚାନ୍ଦା କରିଛୁଁ, ଜଣେ ଜଣକ 500। ଭାଟି ପାଟି ସବୁ ହେବା ଅଜା, ବେଲବୁଡ଼େ ମଦ ମାଂସ, ବେଲବୁଡ଼େ ମଦ ମାଂସ। ଅଜା କହିଲେ, ନାଇଁ ରେ ନାତି, ଇଟା ନୁହେଁ ରଙ୍ଗ ଖେଲ୍। ଯେନ୍ତା ଭାବେ ରଙ୍ଗ ଖେଲୁଛ, ହେଇଯିବ ସଭେ ଫେଲ୍। ରଙ୍ଗ ଖେଲଟା ଖେଲରେ ନାତି, ଭାବ୍ ପିର୍ତିର୍ ରଙ୍ଗ। ରଙ୍ଗ ଖେଲଟା ଖେଲରେ ନାତି, ଭାବ୍ ପିର୍ତିର୍ ରଙ୍ଗ। ନିଶାକେ ଯଦି ପିଇବ ପିଅ, ତୁମେ ସେନ୍ଧ ମମତାର ଭଙ୍ଗ, ତୁମେ ସେନ୍ଧ ମମତାର ଭଙ୍ଗ। ମଦ ପାଏନ୍ ପିଇ ରଙ୍ଗ ଖେଲଲେ ଘରକେ ଆଏବା ଅଲହନ୍। ମଦ ପାଏନ୍ ପିଇ ରଙ୍ଗ ଖେଲଲେ ଘରକେ ଆଏବା ଅଲହନ୍। ମୁନୁଷ୍ ଜନମ୍ ପାଇଛ ରେ ନାତି, ଧର ମୁନୁଷର ଚଲନ୍, ଧର ମୁନୁଷର ଚଲନ୍। ତୁଇ ନାଇଁ ପିଇ ଯାଏଁ ତେଁ ଭଙ୍ଗ, ଯଦି ଖେଲବୁ ଖେଲ୍ ରେ ନାତି, ଭାବ୍ ବେଭାବ୍ ରଖି ସମକିରର୍ ସାଙ୍ଗେ ଅସଲି ଫଗୁ ରଙ୍ଗ, ଅସଲି ଫଗୁ ରଙ୍ଗ। ଧନ୍ୟବାଦ। ଦେବେନ୍ଦ୍ର ସାହୁ, ଭୁଲିଆଡି, ଭଟିଲି, ବରଗଡ଼।